Hello, hello, hello. ଶଲା ମକାରୁ, ଫୋନ୍ ଉଠାବା ତେ। ମୁଇଁ ଯେ ହେଲୋ ହେଲୋ କରୁଛେଁ। ଉଠା ରେ ମକାରୁ, ଫୋନ୍ ଉଠା। ଉଠା ରେ ମକାରୁ, ଫୋନ୍ ଉଠା। ହଁ, ହେଲୋ। କେନ ଅଛୁ ରେ? ଏଁ? କବା କରୁଛୁ? ଆ ତ ଟିକେ ଆ, ଜଲଦି ଟିକେ ଆ, ଗୁଟେ ଠାନ୍‌କେ ଯିମା, ଆ। ହଁ, ହଁ, ଆ, ଇନ ଟାକିଛେଁ, ଆ। ସେ ଆମର୍ ଘର୍ ତରାଣ ଅଛେ, ଆ। ହଁ, ହଁ, ଆ। କେହେଁ ଯିମା ବୋ? ହଁ। ଆଜ୍ ରାତି ଚୋରି ଚୋରି ଯିମା ବୋ। ଜାଲ୍ ରଖିଛୁ କେଁ? ହଁ, କାଏଲ୍ ମୋର୍ ମାମୁଁ ଘରକେ ଯାଇଥିନି, ଗୁଲି ଜାଲ୍ ଗୁଟେ ଆନିଛେଁ। ବୋଲେ ଆଜ୍ ରାତି ଖେଖାର 9 ବଜେ ଯିମା ବୋ, ଫୋନ୍ ନା ଫୋନ୍ କରବୁ। ହଁ, ହଁ, ଠିକ୍ ଅଛେ, ମୁଇଁ ଫୋନ୍ କରମି, ଯିମା। ହଁ, ହଁ। ଏ ଗୋବିନ୍ଦ, ଅଟକ ତ ବୋ, ଏକା ସାଙ୍ଗେ ଯିମା। କାଁ କବାର କରୁଥିଲୁ ବୋ? କାଁ କବାର କରବୁ ବୋ? ଏ, ଜୋର ଆର୍ ଝୁରି ମାରି ଯାଇଥିଲୁ। ଏ ବୋ ଗୋବିନ୍ଦ, ମୋର୍ ଦଦା ଘରେ ରାତି ଝୁରି ମାରି ଯାଏସନ୍ ବୋ, ବଡ଼େ ବଡ଼େଟା ଆନସନ୍। ଏ ବୋ, ରାତି ଝୁରି ମାରି ଯିବାରଟା ଭୁଲ୍ ଏ ବୋ। ରାତି ସାପ୍ ବକ୍ କେ ଡର୍ ଏ, ରାଏତ୍‌ଟେ କାଲ୍ ଗୁଟେ ସବୁବେଲେ ସମାନ୍ ନି ଥାଏ। ବୋଲେ କହିଦେବୁ ଝୁରି ମାରି ଆଉ ନି ଯିବେ ନ ବୋ। ତ ରାତି ବନ୍ ବନ୍ ଝୁରି ଚୁରି ଯିବାରଟା ଭଲ୍ ନି ସେ। ସତ୍ କଥା ଏ ବୋ, ସବୁଦିନ ସମାନ ନା ହୁଏ। ଗାଧମା କେଁ ଯିବ? ହଁ, ଗାଧମା ଯେ। ହଁ, ହେଲୋ। ଭାତ୍ ଖାଇଲୁ ନା କାଁ ବୋ? ହଁ, ହଁ, ଆ, ଇନ ଟାକିଛେଁ, ଆ, ବାଟେ ଅଛେଁ। ହଁ, ହଁ, ଆ। ଜାଲ୍ ଯିବୁ। ଇଟା ଯିବୁ। ଜାଲ୍ ଆନିଛେଁ। ମୁଇଁ ମଦ୍ ଦୁଇ ଜରି ଧରିଛେଁ, ପିଇମା ବୋ। ହଁ। ଯିମା ବୋ, ତୁମି ବୋ। ପଇସା ବହି କରି ଦେଇଥିନି। ହଁ, ଚାଲ୍ ଜଲଦି ଯାଉଁ। ଠିକ୍ ଅଛି, ଯା। ଗୋଟେ ଲୋକ୍ ଲୁକା ମାନେ ଅଛନ୍ କେଁ ଦେଖ ତ ବୋ। ଲୋକ୍ ନି ନ ବୋ। ପବନ ଟିକେ ଜହ ମାରୁଛେ। ଆନ୍ ତ ବୋ, ସେ ବଗିଚୁଟା ଶୁଖମା ତେଲ୍ ପହେଲା, ନି ହେଲେ ପେନ୍‌କେ ସମନି ହଏ। मेरी बोतल बुलाती है, ले ले मजा। शराबी रे मोर शराबी, आजा, आजा। ଏ ଶଲେ ରେ, ମଦ୍ ଥି କାଣା ମିଶଉଛନ୍? କଲଜା ଛିଡ଼ି ଗଲା ବାଗିର୍ ଲାଗୁଛେ। ଆମେ ଯେତେର୍ ମଦ୍ ପାଏନ୍ ପିଇକରି ଆମର୍ ଦିହିକେ ଆମେ ଖରାପ୍ କରୁଛୁଁ ବୋ। ଆମର୍ ମୁହୁଁ କାନ୍ ମାନେ ଫୁଲି ଗଲାନ। शराबी रे मोर शराबी, आजा, आजा। ଠିକ୍ କହୁଛୁ ବୋ, ଆମେ ଆମର୍ ଦିହିକେ ନିଜେ ଜାନି ଜାନି ଖରାପ୍ କରୁଛୁଁ। ତୋର୍ ଛିଡ଼ା ପଟା ପାଲ୍ଟ ବୋ। ପାଲ୍ଟିମା, ଏଇଟା ଟିକେ ମାର୍ ଦେସି ବୋ। ମୁନା, ଧର୍। ସେ ଜାଲ୍ ଫିକ୍ ତ ବୋ। ରକତ୍ ବାହାରି ଗଲାନ। ହଁ ଫେର୍ ରେ, ଚେହେରା ପଲଉଛେ ବୋ। ରନା ସାପ୍ ବାଗିର୍ ଦିଶୁଛେ। ଚାଲ୍ ରେ, ଚାଲ୍, ଚାଲ୍, ଚାଲ୍। ଜଲଦି ଚାଲ୍। ସେ ଗାଁ ନାଗବାଟାନ୍‌କେ ଯିମା, ଚାଲ୍, ଜଲଦି ଚାଲ୍। ଘରେ, ଘରେ ନି କହବ ରେ। ଗାଲି ଦେବେ। ଯଉଁ, ଚାଲ୍ ଯଉଁ। ଫଟି ବାହାର କରାବ। ଜଲଦି ଯିମା। ଯଉଁ, ଚାଲ୍ ଯଉଁ। ଗୁନିଆ ବାବା, ଆଓ ଗୁନିଆ ବାବା। କେନ୍ ହେଲା ବାବୁମାନେ? କେନ୍ ଗାଁର? ଆମେ ଆମର୍ ଗାଁର ବବା। ହଏ ବୋ, ତୁମର୍ ଗାଁ ନାଁ ନି ନ କେଁ? ଏ ବବା, ଆମେ ଚୁରାପାଲିନ ବବା, ମତେ ରନା ସାପ୍ ଚାବି ଦେଇଛେ। ଆସ, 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 ଆସ। ଇନ ବସ। ଫୁକା ଝରା ଟିକେ କର୍ମା। କେନ ଯାଉଛେ? ବାପରେ। ଏଜ୍ ଯଦି ନି ଆନିଥିତ ବଏଲେ ବିଷ୍ ସାରା ହେଇଯାଇଥିତା। ଭଲ୍ କଲ, ସାଙ୍ଗେ ସାଙ୍ଗ୍ ପଲେଇ ଆଇଲ। ଯେ କାହିଁ ଯାଇଥିଲ ଯେ ସାପ୍ ଚାବଲା ବୋ? ତମକେ କାଣା ଠକମୁ ବବା? ଆଜ୍ ରାତି ଆମର୍ ବନ୍ଧକେ ଝୁରି ଚୁରି ଯାଇଥିନୁ। ଯେନ୍ତା ଜାଲ୍ ଫିକ୍ମି ବଏଲି କି ରନା ସାପ୍‌କେ ମାରି ହେଲା କି ତ ଦେଲାନ ଚାବି। ଏ ବାବୁ, ଇଟା ତୁମେ ଭୁଲ୍ କାମ୍ କରୁଛ ଗା। ଇ ଖରା ମାସର୍ ଦିନେ ରାତି ରାତି ବନ୍ଧକେ ଝୁରି ମାରିଯିବ ଯେ କେନ୍ତା ହେବା? ଏନ୍ତା ଗୁଟେ ଗୁଟେ ଗାଁ ଅଛେ ଯେ ଗାଧବାର୍ ଲାଗି ପାଏନ୍ ଟିକେ ନିନ। ଆଉ ତୁମେ, ତୁମର୍ ଗାଁ ଥି ପାଏନ୍ ଅଛେ ଯେ ରାତି ରାତି ଗୁନ୍ଦଲେ ଘାଟି ମଇଲା କରି ପକଉଛ। ଠିକ୍ କହୁଛ ବବା। ଦେଖ, ହେ ବନ୍ଧେ ଆମର୍ ସଭେ ଲୋକ୍ ଗାଧୁଛୁଁ, ହଗି କରି ଚୁଚୁଛ, କାଠି କରି କରି ପକଉଛ। ଠିକ୍ କହୁଛ ବବା। ଏଜ୍ ଦିନୁ ଆମେ ଆଉ ଝୁରି ଝୁରା ମାରି ନି ଯାଉନ। ଆଉ ଆମର୍ ଗାଁ ଯୁବ ସମାଜକେ କହେମୁ ଯେ ଆମର୍ ବନ୍ଧକେ ସଫା ସୁତରା ରଖମୁ। ଆଉ ଏନ୍ତା ଯେନ୍ତା ଝୁରି ଝୁରା ମରା ନି କରୁନ ବବା, ଜାନଲୁ ନ ତାର୍ ଦଶା। ଠିକ୍ ଅଛେ ବବା, ଆମେ ଯାଏସୁଁ। ଏ ବାବୁମାନେ, ଅଟକ ତ ଟିକେ। ଇ ଉଷୋକେ ବାଟି କରି ପିଇଦେବୁ 3 ଦିନ। ହଁ, ହଁ। ଡାକ୍ତରକେ ଟିକେ ଦେଖେଇଦେବ ଗା। ହଁ, ଠିକ୍ ଅଛେ ବବା, ସକାଲେ ଯିମୁ, ଡାକ୍ତରକେ ଟିକେ ଦେଖେଇଦେମୁ। ଇ ବୈଜ୍ଞାନିକ ଯୁଗେ ତ ଦିବ୍ୟ ଶକ୍ତିକେ ଟିକେ ଲୋକ୍ ବିଶ୍ୱାସ ନି କରନ୍। ହଁ, ହଁ। ଯେ ବବା, ଇ ମନ୍ଦିର୍ ଗୁଟେ ବି କେଭୁ କେଭୁ ନୁ ବନେଇ ଦେଲନ। ଇ ମନ୍ଦିର୍ ବୋଲଛ? ହଏ। ହଁ, ଇ ମନ୍ଦିର୍ ଇଟା ଗାଁ ମାନ ଲୋକକେ ମାଗି ଯାଚି କରି ବନେଇ ଦେଇଛୁ ବୋଲ। ହଁ, ହଁ। ସବେ ସାହାଯ୍ୟ କରିବ। ହଁ। ଠିକ୍ ଅଛେ ବାବା, ଯାଏସୁଁ, ଅଶେଷ ଅଶେଷ ଧନ୍ୟବାଦ। ଜୁହାର, ଜୁହାର।